ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲ୍ ଥିବେ। ମୁଇଁ ବବଲି, ମୋ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ତ ସାଙ୍ଗମାନେ, ଏଜକା ଦିନ ହଉଛେ ରଏବାର୍, ତ ଆପଣମାନଙ୍କୁ ହ୍ୟାପି ସଣ୍ଡେ। ଆପଣମାନଙ୍କର ସଣ୍ଡେ କେନ୍ତା ଗଲା, ମତେ କମେଣ୍ଟ କରିକିରି କମେଣ୍ଟ ସେକ୍ସନରେ ପ୍ଲିଜ୍ ବତାବେ। ତ ଆଜି ସଣ୍ଡେ, ପା କେନ୍ତା କରିଛେ ଯେ ଦେଖୁନ୍। ପାଗ୍ କେନ୍ ମାସ୍ ଯେ ଜନା ନି ପଡ଼ବାର୍, ଶ୍ରାବଣ ମାସ୍ ବାଗି ଲାଗୁଛେ। କାଲିକା ଶ୍ରାବଣ ମାସ୍ର ଯେନ୍ ମାନେ ସୋମବାର କରୁଛନ୍, ଶ୍ରାବଣ ମାସ୍ର ସୋମବାର ବାଗି ଲାଗ୍ବା ଇନ। କାଁ ଲାଗି 2 ଦିନ ହେଲା ପୁରା ଝଙ୍କେର୍ ବାଗି ବର୍ଷା ହଉଛେ ରାଉରକେଲାରେ। ତ ରାଉରକେଲାରେ କହିଲେ ଆମେ ଯେନ ରହୁଛୁ ହେନ ହଉଛେ, ଅଧା ଜାଗାରେ ପରେ ହଉଛେ, ଅଧା ଜାଗାରେ ନି ହେନ୍ତା। ତ ଏନ୍ତା ସେନ୍ତା କଥା। ଆଉ ଆଜି ସକାଲୁ ବନେଇଥିଲା ପକୁଡ଼ି। ଆଉ ଆଜିକା ସଣ୍ଡେ ମୁଇଁ ଦିନେ ଟିକେ ଅଫ୍ ପାଏସି। ତ ଟିକେ ଅଫ୍ ପାଇଲେ କାଁ କରବେ, ଆଜିକା ମୋର୍ ହାଉସ୍ ହେଲ୍ପର ସେ ଦିଦି ନାଇଁ ଆସନ୍, ତ ଘରର୍ କାମ ସବୁ କରବାର୍ ଅଛେ। ମୁଇଁ କିଛି ବି ନାଇଁ କରବାର୍ ତେଲ୍, ପୂଜା ନାଇଁ କରବାର୍ ତେଲ୍, ଜଷ୍ଟ ଟିଫିନ୍ ବନେଇଛେଁ, ଖାଇଛେଁ, ଟିକେ ବସିଛେଁ, ରେଷ୍ଟ ନେଇଛେଁ। ଆଉ ତାପରେ ଗାଧି ପାଧିଛେଁ, ପୂଜା କରମି ଇହାଚିନି। ଟାଇମ୍ ହେଲାନ 11:30, ବହୁତ ଲେଟ୍ ହେଇଗଲାନ ଜାନିଛେଁ। ବାକି ସଣ୍ଡେ ଦିନ ପାଗ୍ ବି ଯେନ୍ତା କରିଛେ, କାଲି କୁନମୁନ୍ ଫେରକେ ବହୁତ ରାତି ଯାକ ନାଇଁ ଶୁଇଲା। ଆମେ କାଲକା ରାତି 1:30 ବଜେ ଆଡ଼େ ଶୁଇଥିମୁ, ତ ଉଠବାର୍ ବି ଲେଟ୍ ହେଇଗଲା। ଆଉ ପାଗ୍ ଏନ୍ତା କରିଛେ ଯେ କେତେ ଟାଇମ୍ ହେଲା ଯେ ସକାଲୁ ମୁଇଁ ଜାନି ଏକା ନାଇଁ ପାରଲି, ତ ଶୁଇ ପଡ଼ଲି। ତ ଚାଲୁନ୍, ଆଜିର୍ ବ୍ଲଗ୍ଟା ଇନୁ କଣ୍ଟିନ୍ୟୁ କର୍ମା। ମୁଇଁ ପୂଜା ପାଠ କରିଦେସି, ଘର୍ ସଫା, ରନ୍ଧା ବଢ଼ା ସବୁ କାମ ଅଛେ। ଆଉ ସବୁ କାମ କରି ସାରଲେ ଫେର୍ ଆପଣମାନଙ୍କର ସାଙ୍ଗେ ଲାଷ୍ଟରେ ମୁଇଁ କଥା ଲାଗମି। ତ ସାଙ୍ଗମାନେ, ଏଠାନେ ମୁଇଁ ପେନ୍ ଆଉ ଫୁଲ୍ ଫୁଲ୍ ଆନିକି ରେଡ଼ି କରିଦେଇଛେଁ, ଆଉ ପୂଜା ପୂଜି କର୍ମି। ଆଉ ଫୁଲ୍ କହେଲେ ଇ ପାଖର୍ ମାଉସୀ ଘରେ ମତେ ସବୁଦିନ ଫୁଲ୍ ଟିକେ ଦେସନ୍ ଏତେ। ଆଉ ଏଇଟା ବହୁତ ଏ, କାଁ ହେଲା କି ମୋର୍ ପାଖେ ବହୁତ ସାରା ମୂର୍ତ୍ତି ନାଇଁନ, ତ ଏତ୍କି ହେଇଯାଏସି। ତ ସାଙ୍ଗମାନେ, ମୋର୍ ପୂଜା ସରିଗଲା, ଘାଏକେ ପୂଜା କରିଦେଲି। ଆଉ ଆଜି ସବୁ ଫଲମୂଲ ଯେତେ ଅଛେ କୁନମୁନ୍ ଅଠା କରିଦେଇଛେ, ତ ଆଜି ପ୍ରସାଦ ନାଇଁ ଲଗାନ। ଆଉ କାଣା କୁହନ୍ ତ, ତୁଲସୀ ଗଛ ବି ଦୀପ୍ ନାଇଁ ଦେଖେଁ, କାଁ ହେଲା ଯେ କି ତୁଲସୀ ଗଛ ଏକା ନାଇଁନ। ଇ ଦଶରା ମାସ ଆସଲା ପରେ ଚାରିଟା କି ପାଞ୍ଚଟା ତୁଲସୀ ଗଛ ଲଗାଲିନ, ସବୁ ମୂଷା ଖାଇ ଦଉଛେ। କାଣା କର୍ମି ଯେ ମୁଇଁ ଭାବି ନାଇଁ ପାରବାର୍। ତ ପୁରା ଦିନ ଯେତେ ଗଛ ବଢୁଛେ, ନାଇଁ ଖାଇବା, ନାଇଁ ଖାଇବା ବୋଲୁଥିବେ, ଦିନେ ଥିନ୍ ସବୁ ଖାଇ ଦଉଛେ। ତ ଛୋଟ ଛୋଟ ଗଛ ମାନେ ମରି ଯାଉଛନ୍। ବଡ଼ ବଡ଼ ଗଛ ଦୁଇଟା ଥିଲେ ତ ମରିଗଲେ, ଆଉ ଛୋଟ ଗଛ ମାନେ କାଣା ଯିବେ। ତ ସାଙ୍ଗମାନେ, ଚାଲୁନ୍ ଏଥରକ ଘର ଦୁଆର ସଫା କର୍ମା। ଆଉ କିଚେନ୍ ସ୍ଲାବ୍ ଫ୍ଲାବ୍ ମୁଇଁ କିଛି ବି ସଫା ନାଇଁ କରି, ହେନ୍ତା ଜଷ୍ଟ ଖାଲି ଉପରୁ ଉପରୁ ପୁଛି କରି ପକଡ଼ି କରିଦେଇଥିଲି। ତ ଭଲ୍ କରି ସଫା ସଫି କରିକରି ଚାଲୁନ୍ ରନ୍ଧା ବଢ଼ା ଆଜି ଇନୁ ଷ୍ଟାର୍ଟ କର୍ମା। ତ ସାଙ୍ଗମାନେ, ଇଟା ଟାଇମ୍ ହେଇଗଲାନ କେତେ, 12 ବାଜିକରି 10 ମିନିଟ୍। ଆଉ ଦେଖୁନ୍, ବର୍ଷା ଦେଖୁନ୍, ଜନା ପଡୁଛେ କି ନି ଯେ ଦେଖୁନ୍, ଇଟା ପାନି ମାନେ ପଡୁଛେ, ଝିପ୍ ଝିପ୍ ବର୍ଷା ଲାଗି ରହିଛେ। ଆଉ ଆମର୍ ବାଲକୋନି ପୁରା ସବୁଆଡ଼େ ପେନ୍ ପେନ୍। ଆଉ ଘରର୍ ଆଜି କିଛି ବି କାମ ନୁହେଁ ସୋଇତରେ। ଦେଖୁନ୍, ଖଟ୍ ପିଣ୍ଡା କେନ୍ତା କରିଛୁଁ, ସବୁ ପକେଇଛୁଁ, ସବୁ କରବାର୍ ଅଛେ, ରାନ୍ଧି ରାନ୍ଧି କର୍ମି। ଆଉ ପହେଲା କରି ବସଲେ ରାନ୍ଧବାରଟା ବି ଲେଟ୍ ହେଇଯିବା। ତ ଭାତ୍ ପେନ୍ ବସେଇ ଦେଇଛେଁ, ଆଉ ଇଆଡ଼େ ଅଣ୍ଡା ସିଝେଇ ଦେଇଛେଁ। ଆଉ କୁନମୁନ୍ ଆଜି ଭଲସେ କିଛି ପୁରା ହେଭି ଟିଫିନ୍ ନାଇଁ ଖାଇ, ତ ଅଣ୍ଡା ସିଝେଇଛେଁ। ହେଥିରୁ ଅଣ୍ଡା ସିଝି ଗଲେ କି ତାହାକେ ଗୁଟେ କି ଦୁଇଟା ଦେଇଦେମି ଖାଏବା। ଆଉ ଭାତ୍ ପଛେ ଲେଟ୍ରେ ଖାଉଥିବା। ଇଆଡ଼େ ଭାତ୍ ପେନ୍ ବସେଇଛେଁ, ରାହେର୍ ଦାଏଲ୍କେ ଧୁଇ ଧୁଆ କରି ପ୍ରେସରରେ ଭରି ଦେଲିନ। ଆଜି ହେବା ଭାତ୍, ଦାଏଲ୍ ଆରୁ ଅଣ୍ଡା ତରକାରୀ। ଆଉ ହେ ପକୁଡ଼ି ବି ସକାଲେ ଛାନିଥିଲି, ଦେଖୁନ୍ ପକୁଡ଼ି ଅଛେ, ତ ଏଇଟା ବି ଭାତ୍ ସାଙ୍ଗେ ଖାଇବେ ତ ଖାଇବେ, ନାହେଲେ ଫେରେ ମୁଢ଼ି ସାଙ୍ଗେ ଖାଇବେ। ଆଉ ଆମିଲ୍ ଅଛେ, ପରଦିନଟା ଆମିଲ୍ ଅଛେ, ତ ହେଟା ବି ଖାଏମୁ। ତ ଏନ୍ତା ସେନ୍ତା କଥା। ଆଉ ଅଣ୍ଡା ମୁଇଁ ନାଇଁ ଖାଏ, କେନ୍ କି ପଞ୍ଚକ ଚାଲିଛେ, ଅଣ୍ଡା ନାଇଁ ଖାଏ। କେତେ ଡଷ୍ଟ ଦେଖୁନ୍, କେନ୍ତା ପୁରା କଲା ବାଗି ହେଇଯାଉଛେ। ଲାଇଟ୍ରେ ଏତେ ଜନା ନାଇଁ ପଡ଼ବାର୍, ପୁରା କଲା ବାଗି ହେଇଯାଉଛେ। ହଜମୁଲା। ଦେଖୁନ୍, କାହା କାହାକେ ହଜମୁଲା ଭଲ୍ ଲାଗ୍ସି, ମତେ କମେଣ୍ଟ ସେକ୍ସନରେ କମେଣ୍ଟ କରିକି ବତାବେ। ଆଉ ଆମେ ଯେତେବେଲେ ଛୋଟ୍ ଥିଲୁ, ବହୁତ ହଜମୁଲା ଖାଉଥିଲୁ। ମତେ ହଜମୁଲା ବହୁତ ଭଲ୍ ଲାଗେ। ବାକି ଅଧା ଲୋକ ତାର୍ ସେଣ୍ଟ ଟିକେ ଭଲ୍ ନାଇଁ ଲାଗେ, ବାକି ମତେ ହଜମୁଲା ମସ୍ତ ଲାଗ୍ସି। ତ ବେଡସିଟ୍ଟା ଆଉ 2-3 ଦିନ ଚଲବା, ମଇଲା ଲାଗବା କି ନାଇଁ ଲାଗବାର, ବାକି ତକିଆ ଖୋଲ ମାନେ କେନ୍ତା ଯେ ଓଲ୍ ଓଲ୍ ଲାଗୁଛେ, ତ ଚେଞ୍ଜ କରିଦେମି। ଏଟା ସବୁ ଇଆଡ଼୍ ସିଆଡ଼୍ କରିଦେଇଛେ। ଆଉ ଏଇଟା ଦେଖୁନ୍, ଆଉ ଆମର୍ ଇ ସ୍କ୍ରିନ୍ଟା ଏତେ ଖରା ଆସିଲେ କାମ ନାଇଁ ଦେବାର୍, ହେଥିର୍ ଲାଗି ଏଇଟା ଗୁଟେ ମୋଟା ଚାଦରଟେ ଥିଲା, ହେଥିର୍ ଲାଗି ଇନ ଦିଆ ହେଇଛେ। ଆଉ ଦେଖୁନ୍ ବର୍ଷା, ଗାଏ ଗୋରୁ ମାନେ ବି କେନ୍କେ ଯିବେ ଯେ ଭାବି ନାଇଁ ପାରବାର୍, ଏତେ ବର୍ଷା ହଉଛେ ଯେ। ଖାଲି ଗରମ ଗରମ ଖାଇକରି ଶୁଇବାର୍ ପାଖ ଅଛି, ବାକି ନିଜେ ରାନ୍ଧି କରି ନି, କିଏ ଗୁଟେ ଦେଲେ। ପିଲୋ କଭର ଲଗାବାର ଅଛେ, ତ ଭାବଲି ଆପଣମାନଙ୍କର ସାଙ୍ଗେ କଥା ଲାଗି ଲାଗି ପିଲୋ କଭର ଲଗେଇଦେମି। ତ ଆମର୍ ଘରେ ଏନ୍ତା ହଉଛେ, ବେଡସିଟ୍ ଗୁଟେ ଆର୍ ପିଲୋ କଭର ଗୁଟେ ଏନ୍ତା ହେଇଯାଉଛେ, ମ୍ୟାଚିଂ ହେଇ ନାଇଁ ପାରବା। କାଏଁ ହେଲା ଯେ ଯେତେବେଲେ ଯେନ୍ଟା ମଇଲା ହଉଛେ ସେଟା ଅଲଗେ ଦଉଛେ, ଆଉ ଆରଟା ମଇଲା ନି ହେଇଥିଲେ ବି ଖାଲି ସେଟ୍ ଚେଞ୍ଜ କରମି ବୋଲି କେତେ ଅଲଗାବେ, ଏତେ ସାରା କପଡ଼ା ଆମର୍ ପୁରା ଉପରକେ ଶୁଖାବାର୍ ଲାଗି ଯିବାର୍ ଲାଗି ପଡ଼୍ସି। ତ ହେତ୍କିଟେ ଫେରେ ଶୁଖେଇଯ, ଫେରେ ଉଲ, ତ ହଦରା ଲାଗ୍ସି, ତ ହେନ୍ତା ହେଇଯାଉଛେ। ଆଉ ଆପଣମାନଙ୍କର ଆଡ଼େ ବର୍ଷା ବର୍ଷି କେନ୍ତା ହଉଛେ ଯେ ମତେ କହେବେ। ଆଉ ଗୁଟେ କଥା, କାର୍ତ୍ତିକ ମାସେ କେନ୍ କେନ୍ ମାନେ ସୋମବାର କରୁଛନ୍ ଯେ କହେବେ। ଆଉ ଆଜି ଆମର୍ ବେଦବ୍ୟାସ ଯିବାର ପ୍ଲାନ୍ ଥିଲା, ବାକି କାଏଁ ହେଲା ଯେ କି ସଣ୍ଡେ ଦିନ ତାପରେ ଟିକେ ଫ୍ରି ଥିସନ୍, ତ ସଣ୍ଡେ ଦିନ ଏକା ସେ ଆମକୁ ନେଇ ପାରସନ୍। ତ ବେଦବ୍ୟାସ ଯିବାର ପ୍ଲାନ୍ ଥିଲା, ତ ପୁରା ପ୍ଲାନ୍ଟା ଫ୍ଲପ୍ ହେଇଗଲା। ତ କାଁ କର୍ମା, ଆଜି ଯାଇ ନି ହୁଏ ବାଗିର୍ ଲାଗୁଛେ। ଆଉ କାଲି ତ ଚାହିଁଲେ ବି ସୋମବାର ଦିନ ହେଲେ ବେଦବ୍ୟାସ ଟେମ୍ପୁଲଟା ଶିବ ମାନେ ବେଦବ୍ୟାସ ମୁନିଙ୍କର ତ ଗୁମ୍ଫା ଅଛି, ତାର ବାହାରେ ଫେର୍ ସେନ ଯେନ୍ ଶିବଲିଙ୍ଗଟା ଅଛନ୍, ସେଟା ଫୁଟଲା ଶିବଲିଙ୍ଗ, ଏନ୍ତା ବନାଲାଟା ନୁହେଁ ସେ। ତ ହେଥିର୍ ଲାଗି ବି ହେନ ଶିବରାତ୍ରି ବି ବଢ଼ିଆ କରି ହେସି। ଆଉ କାଣା କହୁନ୍ ତ, ସୋମବାର ଦିନ ବି ଦର୍ଶନ କରିଗଲେ ଭଲ୍, ବାକି ଆମର ତ ଟାଇମ୍ ନ, ତାପରେ ତ 8, 8:30ରୁ ଡ୍ୟୁଟି ପଲଉଛନ୍। ଆଉ 10 ବଜେ ଯଦି ଡ୍ୟୁଟି ଯାଉଥିତେ ତ ଆରାମସେ ଯାଇ ହେତା। 8, 8:30ରୁ ଜଣେ ଡ୍ୟୁଟି ଗଲେ ଆଉ କେତେବେଲେ ଯିବେ ଆଉ କେତେବେଲେ ଆସବେ, ଏନ୍ତା ହେଇଯାଉଛେ। ଆଉ ଇନୁ ଏତେ ଟ୍ରାଫିକ୍ ସବୁ ଜାଗାରେ ଯେ ଆପଣ ଯିବାର ଆବାରଟା ଯେତେ ପାଖ ଜାଗା ହେଲେ ବି ଯିମି ଆଉ ସାଙ୍ଗେ ସାଙ୍ଗେ ପଲେଇ ଏମି ହେନ୍ତା ଭାବଲେ ନାଇଁ ହୁଏ, ଟାଇମ୍ ଲାଗ୍ସି। ତ ଆଉ ବହୁତ ଲୋକ୍ ରିକ୍ୱେଷ୍ଟ ବି କରିଥିଲେ ମତେ ବେଦବ୍ୟାସର ବ୍ଲଗ୍ ଦେଖାବାର୍ ଲାଗି। ତ ଦେଖୁ, ଯଦି ଭଗବାନ କେଭେ ଜୁଟଉଛନ୍ ଯେ ଯଦି ବେଦବ୍ୟାସ ଯିମି ତ ଆପଣମାନଙ୍କର ଲାଗି ବ୍ଲଗ୍ ସିଓର ବନାମି। ତ ଏଇଟା ଆପଣଙ୍କର ସାଙ୍ଗେ କଥା ଲାଗି ଲାଗି ମୋର୍ ପିଲୋ କଭର ସବୁ ଅଲଗା ଅଲଗା, ବେଡସିଟ୍ ଅଲଗା, ପିଲୋ କଭର ମାନେ ଅଲଗା ସବୁ ଲାଗିଗଲା। ବାକି କାଣା କି ସଫା ଲାଗୁଛେ, ଫ୍ରେଶ୍ ଲାଗୁଛେ। ଆଉ ଇନ ଏତେ ଡଷ୍ଟ ଯେ ନାଇଁ କହୁନ, ବହୁତେ ଡଷ୍ଟ, ତ ଭଲ୍ ନାଇଁ ଲାଗେ ଚେଞ୍ଜ ନାଇଁ କଲେ। ତ ହେନ୍ତା। ଆଉ ଯେନ୍ ଇଟା ଓଲ୍ ଓଲ୍ ଲାଗୁଛେ, ମୁହଁ ଦେଲେ ଭଲ୍ ନାଇଁ ଲାଗ୍ବା। ବେଡସିଟ୍ ପଛେ ଚଲିଯିବା, ତକିଆ କଭରଟା ସବୁବେଲେ ସଫା ଥିଲେ ବେଶୀ ଭଲ୍ ଲାଗ୍ସି। ତ ଦେଖୁନ୍, ଆଜି ମୁଇଁ ଗୁଟେ ଶାଢ଼ୀ ପିନ୍ଧିଛେଁ। ଇ ଶାଢ଼ୀଟା ମୋର୍ ବିହା ବେଲର୍ ଶାଢ଼ୀ ଏ। ଆଉ ଇ ବ୍ଲାଉଜଟା ମୁଇଁ ନୂଆ ସିଲେଇ କରିଛେଁ, ତ ପିନ୍ଧବାର୍ ଲାଗି ଇଚ୍ଛା ହେଲା। ଦେଖୁନ୍, ଇଟା ଏନ୍ତା ପଫ୍ ହାତ୍ ଅଛେ। ଆଉ ଆପଣମାନେ ଯଦି ଇଣ୍ଟରେଷ୍ଟ ନେବେ, ତ ମୁଇଁ ମୋର୍ ଯେତେ ବ୍ଲାଉଜ କଲେକ୍ସନ୍ ଅଛେ, ବ୍ଲାଉଜ କଲେକ୍ସନ୍ ମାନେ ଯେତେ ମୁଇଁ ଷ୍ଟିଚ୍ ମୋର୍ ହିସାବେ ଡିଜାଇନ୍ କରି କରି ଷ୍ଟିଚ୍ କରେ ବୋଲଛେଁ, ତ ସେନ୍ତା ସେ ସବୁ ଦେଖାମି। ଏନ୍ତା ଅଛେ ବ୍ଲାଉଜ ପିସ୍, ଏନ୍ତା ଦେଖୁନ୍, ଭଲ୍ ଲାଗୁଛେ। ଆଉ ସମ୍ବଲପୁରୀ ଜିନ୍ଦାବାଦ। ସବୁବେଲେ ସମ୍ବଲପୁରୀ ଶାଢ଼ୀ କି ତାର୍ ଯେ ବ୍ଲାଉଜ କି ତାର୍ ପାଟର ଗୁଟେ ଅଲଗା ହିଁ, ତାମାନେ ଅଲଗା ହିଁ ସୁନ୍ଦର ଦିଶସି। ତ ଚଲୁନ୍, ମୋର୍ ଖଟ୍ ବି ହେଇଗଲା। ଦେଖୁନ୍, ଖାଲି ଇଟା ମୁଇଁ ବସିକରି ଦରପଟି ଦେଲି ନ, କେଁ ହେଲା ଯେ କୁନମୁନ୍ ଲାଗି ତଲେ ଗୁଟେ ପଲିଥିନ୍ ଟାଇପ୍ର ପଡ଼ସି, ଭେଲେ କଉକାରାତି କରିଦେବା ବୋଲି, ତ ହେଥିର୍ ଲାଗି ଆମର୍ ବେଡସିଟ୍ ଟିକେ ଇଆଡ଼୍ ସିଆଡ଼୍ ହେଇଯାସି। ତ ଦେଖୁନ୍, ଇଟା ତାର୍ କଲର୍ ପେଣ୍ଟ କେନ୍ତା କରିଛେ, ତାର୍ ସବୁ ପକେଇଛେ, ଜଷ୍ଟ ସବୁ ଝଡ଼ାଝଡ଼ି ସରିଗଲାନ, ଖାଲି ଏଥରକ ଝାଡ଼ୁ ଟିକେ ମାରିଦେମି। ଇ ରୁମ୍ଟା, କିଚେନ୍ଟା ମାରିଦେଲେ ହେଲା। ପୂଜା ଘରଟା ଆଗରୁ ମାରିଥିଲି, ଆଉ ସେ ଆର ବେଡରୁମ୍ ନାଇଁ ମାରେନ, ମଇଲା ଏକା ନାଇଁ ହେଇ। ଇବା ମୋର୍ ଭାତ୍ କାଣା ହେଲାନ ମୁଇଁ ଦେଖବାର୍ ବି ନି। ଭାତର ଅବସ୍ଥା ଫୁଟୁଛେ, ପାଏନ୍ ଦେଇଛେଁ ତ କିଛି ଅସୁବିଧା ନାଇଁ। ଇଆଡ଼େ ଅଣ୍ଡା ଫୁଟୁଛେ। ଟାଇମ୍ କେତେ ହେଲାନ? 12:30କେ ବନ୍ଦ କରମୁ। ନାଇଁ, ହଁ, 5 ମିନିଟ୍ ଫୁଟି ଦେସି। ଗରମରେ ରହିଲେ ହେଇଯିବା ବୋଧେ ଅଣ୍ଡାଟା। ଦେଖୁନ୍, ଇ ଘର୍ ସେଟ୍ ହେଇଗଲା, ଯେନ୍ ପଡ଼ିଥିଲା ସବୁ ସେଟ୍ କରିଦେଇଛେଁ। ଆଉ ତାପରେ ଏଦେ ଆମର ଇଟା ବି ସେଟ୍ କରିଦେଇଛେଁ ଯେ ଇଟା କୁନମୁନ ଯାଇଛେ ବୁଲି ମାଉସୀ ଘରକେ। ମାଉସୀ ଘର ଆସଲେ ଇଟା ଫେର୍ ଯେନ୍ତା ଦେଖୁଥିଲେ ହେଥିରୁ ଆଉ ଖରାପ ହେଇଯିବା। ଆଉ ଡାଇନିଂ ବି ପୁଛି ପୁଛା ଦେଇଛେଁ, ଖାଲି ପାନି ଭରବାର ବାକି ଅଛେ। ଏଇଟା ପନିପରିବା କାଟମି, କେଁ ହେଲା ଯେ କି ପକଡ଼ି ଲାଗି ଟିକେ ବେଶୀ ବନ୍ଧାକୋବି ଉଇଲ୍ ଉଲା କାଟି ଦେଇଥିଲି, ତ ଭାବୁଛେଁ କି ଗୁଟେ ସନ୍ତଲା ଟାଇପ୍‌ର ବନେଇଦେମି। ଯାଏସି କୁନମୁନକେ ପହଲା ଆନି ପକାମି, ତାକେ ଗୁଧାମି। ଲେଟ୍ରିନ୍ ଫେଟ୍ରିନ୍ ସେ କିଛି ବି ନାଇଁ କରବାର୍ ତେଲ୍, କେନ୍ତା କେନ୍ତା କରୁଛେ ଯେ, ଯାଏସି ଆନି ପକାମି ତାହାକେ। ତ ସାଙ୍ଗମାନେ, ଆମେ ହେଦିନ ରାତି 8:30 ବାଜିଗଲା, 8:30 ଆଡ଼କେ ଏଟା ଆସିଛୁ ଆମେ ଦୋସା ପ୍ଲାଜା। ତ ଚିଲଡ୍ରେନ୍ସ ଡେ ଟିକେ ସେଲିବ୍ରେଟ୍ ବି କରିଦେମୁ, ଆଉ କେକ୍ ଫେକ୍ ତ କିଏ ଖାଏବା, ଆମେ ତିନି ଲୋକ ଏକା କେକ୍ ପସନ୍ଦ ନାଇଁ କରବାର୍। ତ ଭାବଲୁ କି ଚାଲ ଦୋସା ପ୍ଲାଜା ଯିମା। ଆଉ ଆଜିର ଖାନା ବହୁତ ହି ଭଲ୍ ଥିଲା। ଆଉ ଦୋସା ପ୍ଲାଜା ଆସିଲେ ଆପଣ ଇଟା ମେଦୁ ବଡ଼ା ଇଟାକେ ସିଓର ଟ୍ରାଏ କରବେ। ତାର୍ ଚଟନି ଯେନ୍ ଆଉ ସାମ୍ବର ଦେଇଛେ ବହୁତ ହି ଟେଷ୍ଟି। ଆଉ ପାವ್ ଭାଜିଟା ଚଲବା, 100ରୁ 80 ଦେମି। ବାକି ବଡ଼ାଟା ଆଉ ଯେନ୍ ଛୋଲେ ଭଟୁରେ ଖେଲୁ ପୁରା ଅସମ୍ ଥିଲା, ବହୁତ ହି ଭଲ୍ ଲାଗୁଥିଲା। ତ ଆଜିର୍ ବ୍ଲଗ୍‌ଟା ଇନ ରଖମି। ଆଶା କରୁଛେଁ ଆଜିର୍ ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗଲା। ଯଦି ଭଲ୍ ଲାଗଲା, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। Bye bye.